କ୍ରସର ବେପାରୀ କରୁଛନ୍ ବେଆଇନ କାମ୍, ବଢ଼ୁଛେ ପଥର ମାଫିଆମାନକର୍ ଦାଦାଗିରି। ବାଏଲ୍ ମାଫିଆ, ମାଏଟ୍ ମାଫିଆମାନକର୍ ପରେ ଇହାଦେ ଚର୍ଚ୍ଚାନେ ପଥର ମାଫିଆ। ସରକାରୀ ଜାଗାକେ ବି ନାଇଁ ଛାଡ଼ବାର୍, ବେଆଇନ ଭାବେ ବ୍ଲାଷ୍ଟିଂ କରି ଚୁରଉଛନ୍ ଲାଖ୍ ଲାଖ୍ ଟଙ୍କାର ସରକାରୀ ସମ୍ପତ୍ତି। ଦେଖୁନ୍ ଇ ଭିଡିଓ। ବରଗଡ଼ ଜିଲ୍ଲା ଭେଡ଼େନ ବ୍ଲକ ମେହନାରୁ ଭାଲୁପାଲି ଭିତରେ ଥିବାର ଇ ଦୁଇଟା କ୍ରସରକେ ଦେଖୁନ୍। ଇ ଦୁଇଟା କ୍ରସର ଲାଗି ପାଖେ ଥିବାର ପଥର କ୍ୱାରିନୁ ହାଇୱା ଗାଡ଼ିତି କେନ୍ତା ପଥର ଲୋଡ ହେଇକରି ଆସୁଛେ। ଗାଡ଼ି ଆଏଲା ଗଲା ବେଲେ ଧୁଇଲ୍ ପଥର ଗୁଣ୍ଡ ଉଡୁଥିବାର ଲାଗି ରାସ୍ତାର ଅବସ୍ଥା ତ ଛାଡୁନ୍, ଇ ପାଖେ ଥିବାର ଜଙ୍ଗଲର ଅବସ୍ଥା ସାଙ୍ଘାତିକ ହେଇପଡ଼ିଛେ। ଯେତେ ଗଛ୍ ଲଗା ହେଇଥିଲା ଫରେଷ୍ଟ ଡିପାର୍ଟମେଣ୍ଟ ଆଡୁ, ସବୁ ଗଛ୍ ମରବାର ଅବସ୍ଥାନେ, ଗୁଟେ ବି ଗଛ୍ ବଢ଼ି ନାଇଁ ପାରବାର୍। ଇହାଦେ ଦେଖୁନ୍ ଇ ଭିଡିଓକେ। ଭାଲୁପାଲି ଆର୍ କେଶରୀପାଲିରେ ଥିବାର ପଥର କ୍ୱାରିକେ ନିୟମ ବାହାରେ ବ୍ଲାଷ୍ଟିଂ କରି ପଥର ନିଆଯାଉଥିବାର ଅଭିଯୋଗ ହେଇଛେ। କେଶରୀପାଲିରେ ଥିବାର ପଥର କ୍ୱାରି ଲାଗି ଭାଙ୍କୁଦ ମୌଜାର ପ୍ଲଟ ନମ୍ବର 871 ଗୋଚର ଜମିନ ହେଇଥିବାର ବେଲକେ ଇନୁ ବି ବେଆଇନ ହିସାବେ ବ୍ଲାଷ୍ଟିଂ କରି ପଥର ଫଟେଇ କରି କ୍ରସରକେ ନିଆଯାଉଛେ। ଦିନ ଥିଲା ଇ ଜାଗା ପଥରର ପାହାଡ଼ ଥିଲା, ହେଲେ ଇହାଦେ ତାର ଅବସ୍ଥା ଦେଖୁନ୍। ଇନିର୍ ସରପଞ୍ଚକର କହେବାର ହିସାବେ ଇ କ୍ରସର ଆର୍ ପଥର କ୍ୱାରି ଲାଗି 97 ଏକର ଗ୍ରାମ୍ୟ ଜଙ୍ଗଲ ଜମି ନୁକସାନ ହେବାର୍କେ ଗଲାନ। ଇତାର ତଦନ୍ତ ଦାବି କରିଛନ୍ ଇନିର୍ ଲୁକେ। ବିଜୟ କର୍ମୀ, ମହୁଲପାଲି ଗ୍ରାମ ପଞ୍ଚାୟତର ସରପଞ୍ଚ। ଲିଜ୍ରେ ଯେତ୍କି ତ 1100 CM ଯିବାଟା ତାର ଅଧିକା, ସେନ ଅଲରେଡ଼ି ପଥର ଉଠି ସାରିଲାନ। ଦୁଇ ନମ୍ବର କଥା, ସେ ପାଖେ ଯେନ୍ ଗ୍ରାମ୍ୟ ଜଙ୍ଗଲ ଅଛି କିମ୍ବା ଆମର୍ ଗୋଚର ଅଛେ, ଅଯୋଗ୍ୟ ଅନାବାଦି ବି ଅଛେ ସେ ଜାଗାରେ, ପଥର ଚଟାଣ ବୋଲି ସେ ଲ୍ୟାଣ୍ଡର ଟାଇପ୍ଟା ବି ଏ। ସେ ଜାଗାରେ ବହୁତ ହାଇଟ୍ରେ ପର୍ବତ ଭଳିଆ ପଥର ଥିଲା। ବୋଇଲେ ସେ ହାଇଟ୍ ନ ତଲକେ ଇଏ କରିକିରି ତଲକୁ ମଧ୍ୟ ତାନେ ସେମାନେ 20 ଫୁଟ, 30 ଫୁଟ ପଥର ଅଲରେଡ଼ି ନେଇ ସାରିଲେନ। ବହୁତ ଗାଢ଼ା ହେଇକରି ସେଟା ବନ୍ଦ ହେଇଗଲାନ। ଗାଈ ଗୋରୁ ବି ସେ ଜାଗାରେ ପଡ଼ିକିନା କେତେବେଳେ ମରିଯିବେ, ଲୋକ ଲୁକା ବି ମରିଯିବେ। କିନ୍ତୁ ଇଟା ତାନେ ଇଲିଗାଲି ହଉଛି ସେ ଜିନିଷଟା, ଯେନ୍ଟା କି ତାମାନେ ସେମାନେ ତ ଲିଜ୍ରେ ନେଇ ନାଇଁ। ଆର୍ ସେହି ଜାଗାରେ ପୁରା ପାଖକେ ଲିଜ୍ର ଏରିଆକେ ପାଖକେ ଲାଗିକରି ଅଛି ସେଟା। ତ ଇଟା ନିଶ୍ଚିତ ଭାବରେ ଇଲିଗାଲ ହେ। ଆର୍ ଦୁଇ ନମ୍ବର କଥା ହେଲା, ଯେନ୍ ବି କ୍ରସର ଆମର ଅଛି, କ୍ରସରର ଆକ୍ଚୁଆଲ ଇମାନେ ପଲ୍ୟୁସନ୍ ସାର୍ଟିଫିକେଟ୍ ତାମାନେ ପୁରାପୁରି ଭାବରେ ଓକେ ରହବାର କଥା। ପଲ୍ୟୁସନ୍ ସାର୍ଟିଫିକେଟ୍ କିଛି ନାଇଁ। ଇମାନେ NOC ପାଇଲେ କେନ୍ ଜାଗାନୁ, ଆର୍ କେତେ ବର୍ଷ ଲାଗି NOC ନେଇଛନ୍ ଗ୍ରାମ ପଞ୍ଚାୟତରେ, ସେ ବିଷୟରେ ତ ବି ଆମକୁ କିଛି ତାନେ ଜଣା ନା ପଡ଼ବା। କିନ୍ତୁ ମୁଇଁ କଥାଟା ଉଠେଇଥିଲି ବ୍ଲକରେ, ଇ ପଲ୍ୟୁସନ୍ ବିଷୟରେ ପୁରାପୁରି ଭାବରେ ଉଠା ଯାଇଥିଲା। କାରଣ ପଲ୍ୟୁସନ୍ଟା ତାନେ ତିନି ତିନିଟା କ୍ରସର ବେଲେ ନିଶ୍ଚିତ ଭାବରେ କିଛି ଗୁଟେ ତାନେ ବଡ଼ ଇଏ, ତାମାନେ ଛୋଟ କଥା ନୁହେଁସି। ଆର୍ ଆମର୍ ମେହେନା ଏରିଆରେ ଯେନ୍ ଦୁଇଟା କ୍ରସର ଅଛେ ନାଇଁ, ପୁରା 97 ଏକର ଗ୍ରାମ୍ୟ ଜଙ୍ଗଲ ଅଛେ, ଯେନ୍ଟା କି ଟୋଟାଲି ଗଛ୍ ମାନଙ୍କର ଉପରେ ଇଫେକ୍ଟିଭ ହେ। ମୋର୍ ନାଁ ପରଶୁରାମ ପଣ୍ଡା, ମୁଇଁ ମହୁଲପାଲିର। ଇତାର ଉପରେ କଲେକ୍ଟର ବି ଗାଣ୍ଡୁ, ସବ୍ ଗାଣ୍ଡୁ। ଆମେ ବହୁତ ଲେଖିକରି ଦଉଛୁଁ, କେହେ ନାଇଁ ଶୁନବାର୍। ଇହା ଯେନ୍ ଆଦିତ୍ୟ ଗୋଏଲ ଅଛନ୍, ତାକନ୍ ଟିକେ ମୁଇଁ ଦିଆ ଦୁଇ ନୁହେଁ କରେ। ମୁଇଁ ବହୁତ ଲେଖ୍ସି ଆଜ୍ଞା ଚିଠି, ବୁଝଲେ କି ନି? ଆର୍ ଜଣାସି, କିନ୍ତୁ ଇ ଯେତ୍କି ଗୋଚର ହଉଛେ, ଆର୍ ଏଇ ପଇସା ତାର୍ ମାନେ କଲେକ୍ସନ୍ କରିକିରି ପେଲି ଦଉଛି। ଆର୍ ଗୋଚର ବି ଧରବାର୍ ନାଇଁ। ଇହାଦେ ଗୋଚର କାଣା, ଝାଡ଼ା ଯିବାର୍ ଲାଗି ଲୋକଙ୍କର ଜାଗା ନାଇଁ, ଯେନ ଶହ ଶହ ଏକର ଥିଲା, ସବ୍ ଦଖଲ କରିଦେଲେନ। ତେବେ ଆପଣ କାଣା ଦାବି କରବେ, ଯେନ୍ କ୍ରସର, ବେଆଇନ କ୍ରସର ଅଛେ, ବେଆଇନ ଯେନ୍ ପଥର ଖଣି ଗୁଡ଼ା ଅଛେ, ହଁ। ତାର ଉପରେ କାଣା ଆପଣ ଦାବି କରବେ, କେନ୍ତି କାର୍ଯ୍ୟାନୁଷ୍ଠାନ ନିଆଯାଉ? ଆମର୍ ଦାବି, ସରକାରୀ ତରଫରୁ କାର୍ଯ୍ୟାନୁଷ୍ଠାନ ନାଇଁ ହେଲେ ଆମେ ତ ନାଇଁ କରିପାରୁ। ଆମର୍ ସେତ୍କି ପାୱାର ନାଇଁନ ବନ୍ଦ କରବାର୍ ଲାଗି। ଲୋକମାନେ ଆହୁରି ଆନନ୍ଦିତ ହେତେ।